ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଟା ସୋୟାବିନ୍ ପିଠାକେ ଏଟା ଗରମ ପାଣି ଦେଇକରି ବତୁରେଇ ଦଉଛେଁ। ଏଟା ଟିକେ ବତୁରିବା ଛାଡ଼ିଦେମା। ଏଟା ସବୁ କାଟି ବାଛିକି ରଖିଛେଁ। ଲେସୁନ୍ ଦେଖୁନ୍, ଏଟା ପୁରା ଲେସୁନ୍ ଟିକେ ବେଶୀ ଦେଇଛେଁ ପୁରା, ଯେତ୍କି ପିଆଜ ଦେଇଛେଁ ହେଟା କମ୍ ପିଆଜ ଦେଇଛେଁ ଆଉ ଲେସୁନ୍ ପୁରା ବହୁତଟେ ଦେଇଛେଁ। ଆଉ ମିର୍ଚାଟେ ଦେଇକରି ଏଟା ସବୁ ବାଟିକିରି ଆଣି ଯାଇଛେଁ। ଏଟା ପିଆଜ ଚାରିଟା କାଟିକି ରଖିଛେଁ ପତଳା ପତଳା କରି ସ୍ଲାଇସ୍ କରିକିରି। ଏଟା ଭାଜିକରି ପୁରା କଡ଼କଡ଼ା କରି ଭାଜିକିରି ବାହାର କରିଦେମା। ଦେଖୁନ୍, ଏଟା ପୁରା ଭାଜି ହେଇଯିବା, ତାପରେ ବାହାର କରି ଥୋଇଦେମି। ତାପରେ ଏଟା ବଲୁଛନ୍ ସେହି ତେଲରେ, ଅଧିକା ଟିକେ ତେଲ ଲାଗ୍ସି ଏଥି, ତେଲରେ ଆଳୁ ଆଉ ସୋୟାବିନ୍କେ ଭାଜୁଛେଁ ଏଟା। ସେ ପିଆଜ ବାହାର କରବାରଟା ଆଉ ସୋୟାବିନ୍ ଦେବାରଟା, ସେଟା କ୍ଲିପ୍ଟା ନାଇଁନ ମୋର୍ ପାଖେ, କେନ୍ ଲାଗି ନାଇଁ ସୁଟ୍ ହେଇ ବାଗି ଲାଗୁଛେ। ତାପରେ ଏଟା ସୋୟାବିନ୍ଟା ପୁରା ଭାଜି ହେଇଗଲା, ତେଲ ବାହାରି ପଡ଼ଲା କି ଅଦା, ଲେସୁନ୍, ପିଆଜ ଯେନ୍ ବାଟିଥିଲି ସେଟା ଦେଇଦେଲି। ସେ ତାର୍ ତେଲଟା ବାହାରି ସାରିଲା, ତେଲ ଛାଡ଼ିଦେଲା କି ଫେର୍ ଇଆଡ଼େ ଦଉଛେଁ ପାତଲ୍ଘଣ୍ଟା, ହେଟା ଯୁଡ଼େ ପାତଲ୍ଘଣ୍ଟା ବଡ଼ ବଡ଼ଟା କାଟିଥିଲି, ମସଲା ଗୁଣ୍ଡ, ତେଜପତ୍ର, ଲୁଣ, ହଳଦୀ ସବୁ ଏକା ସାଙ୍ଗେ ଦେଇଦେଇଛେଁ। ଥରେ ବି ମୁଇଁ ଢାଙ୍କୁଣୀ ନୁହେଁ ଦେଁ। ଦେଖୁନ୍, ଇହାଦେ ଖାଲି ପାତଲ୍ଘଣ୍ଟାଟା ସିଝବାର୍ ଲାଗି ଟିକେ ଢାଙ୍କୁଣୀ ଦେମା, ନହେଲେ ଏଥି ଢାଙ୍କୁଣୀ ଦେବାର୍ ଦରକାର୍ ନାଇଁ ପଡ଼େ। ଯଦି ଦହିଟା ସଫିସିଏଣ୍ଟ ମୋର୍ ଥିତା, ଦହି ଦେଇକି କରିଥିଲେ ମୁଟେ ବି ମୁଇଁ ଢାଙ୍କୁଣୀ ନାଇଁ ଦେଇଥିତି। କିନ୍ତୁ ଏଟା ମୁଇଁ ଗୁରସ୍ର ସର ଦେଇକି କରମି ଆଉ ଗୁରସ୍ ଦେଇକି କରମି, ହେଥିଲାଗି ଟିକେ ପାତଲ୍ଘଣ୍ଟା ଦେବାକୁ ପଡ଼ଲା ମତେ। ଦେଖୁନ୍, ଏଟା ପାତଲ୍ଘଣ୍ଟା ସନ୍ତୁଳି ହେଇଗଲାନ। ତାପରେ ଇହାଦେ ଗୁରସ୍ର ସରଟା ଦେଇଦେମି, ଯେତ୍କି ଥିଲା ମୋର୍ ହେଟା ବାହାରିଥିଲା, ସବୁକୁ ଏଥି ଦେଇଦେମି ଆଉ ଭଲକି ମିଶେଇଦେମି ଟିକେ। ମଝିରେ ରଖିକି ମିଶେଇ ଦେଲେ ସବୁବେଳେ ମିଶିଯିବା। ଟିକେ ବି ପାଣି ମୁଇଁ ନାଇଁ ଦେଇ ତରକାରୀରେ, ଦରକାର ନାଇଁ ପଡ଼େ ପାଣି ଦେବାର୍ ଲାଗି ତରକାରୀରେ। ଦେଖୁନ୍, ଏଟା ଗୁରସ୍ ବି ବେଶୀ ଦେବାକୁ ନାଇଁ ପଡ଼େ, ପାଣି ବି ବେଶୀ ଦେବାକୁ ନାଇଁ ପଡ଼େ। ଦେଖୁନ୍, ଏଟା ହେତ୍କି ଅଧା ଗିନା ମାତ୍ର ଗୁରସ୍ ଦେଇଛେଁ, ସଲା ହେତ୍କି। ଖାଲି ସନ୍ତୁଳିକି ସେଟା ହିଁ ମସଲାଟା ପୁରା ଇଏ ହେଇଯିବ। ଲାଷ୍ଟରେ ଦେଖୁନ୍, ଏଟା ସେ ପିଆଜ ଯେନ୍ ଭାଜିକି ରଖିଥିଲି, ଏଟା ଦେଇଦଉଛି। ଆଉ କସ୍ତୁରୀ ମେଥି ଆଉ ହିଙ୍ଗୁ ଲାଷ୍ଟ ଏଟା ଦେଲା ବେଳେ ଉତରେବି। ଆଗରୁ କସ୍ତୁରୀ ମେଥି, ହିଙ୍ଗୁ ଦେଇଦେଲେ ତାର୍ ଗୁଣ କିଛି ରହେ ନାଇଁ, ଦେଲେ ଲାଷ୍ଟ ଦେଇକରି ଉତରେବେ। ମୁଇଁ ଏଟା ହିଙ୍ଗୁଟା ଦେଖୁନ୍ ମୋର୍ ପାଣିରେ ଦେଇଛି କୁଣି ହେବା ବୋଲିକିରି। ମୋର୍ ମୁଣ୍ଡା ହେଇଛି ହିଙ୍ଗୁଟା, ହେଥିଲାଗି ପାଣିରେ ଟିକେ ଦେଲି, ନହେଲେ ପାଣି କିଛି ଜରୁରୀ ନାଇଁ ଥିଲା ଏଟାରେ। ଦେଖୁନ୍, ଦେଇ ସାରିଲି କି ସାଙ୍ଗେ ସାଙ୍ଗେ ଇହାଦେ ଉତରେଇ ଦେଲି। ଗ୍ୟାସ୍ ବନ୍ଦ କରି ସାରିଲିନ, ଖାଲି ଦେଇକରି ଏଟାକୁ ଢାପିକି ରଖିଦେମା। ଦେଖୁନ୍, ଏଟା ଖାଇବାର୍ ଲାଗି ବାହାର କରୁଛି, କେନ୍ତା ହେଇଛି ଦେଖୁନ୍। ଆଉ ବହୁତ ଟେଷ୍ଟ ଲାଗୁଥିଲା, ଭଲ୍।